ହ୍ୟାଲୋ, ମୁଇଁ ଆପଣମାନଙ୍କର ଚାଷୀ ଘରର ଝି। ଆମର୍ ଚ୍ୟାନେଲରେ ଆପଣ ଯେତ୍କି ବି ମୋର୍ ଚାଷୀ ଭାଇମାନେ ଅଛନ୍, ସମକୁ ସ୍ୱାଗତ। ଖାଲି ଚାଷୀ ଭାଇମାନେ ନାଇଁ, ଯେତ୍କି ବି ମୋର୍ ଭିଡିଓ ଦେଖୁଛନ୍, ମୋର୍ ଯେତ୍କି ନାନୀ ବହେନ୍ ମାନେ ଅଛନ୍, ମା ମାଉସୀ ମାନଙ୍କୁ ସମକୁ ସ୍ୱାଗତ। କାହେଲେ ଯେ କି ଯେତ୍କି ମୋର୍ ବାଗିର୍ ଲେଡିଜ୍ ମାନେ ଘରେ ବସିକରି ବେକାରୀ, ମାନେ କିଛି କାମ୍ କରବାର୍ ନାଇଁ, କିଛି ଇନକମ୍ ନାଇଁ ବୋଲି ଭାବୁଛ, ତାକର୍ ଲାଗି ତ ଇ ଭିଡିଓ ବହୁତ ହିଁ ହେଲ୍ପଫୁଲ୍ ଏ। କାହେଲେ ଯେ କି ଆପଣମାନେ ତ ଯେନ୍ମାନେ ଦେଖୁଥିବେ, ମୋର୍ ଭିଡିଓ ଦେଖୁଥିବେ, ମାନେ ରିସେଣ୍ଟ ଅପଲୋଡ୍ କରିଛେଁ, ଦେଖିଥିବେ, ବାୟୋଫ୍ଲକ୍ ମାଛ୍ ଚାଷ୍ ବିଷୟରେ। ହେନ୍ତା ହିଁ ଆମେ ମାଛ୍ ଚାଷ୍ ବିଷୟରେ ମୁଇଁ କିଛି ଅପଡେଟ୍ ଦେମି। ମାନେ ଯେନ୍ଟା କି ଆମେ ବିନା ପରିଶ୍ରମରେ ଘରେ ବସିକିରି ବାରି ହଉ ୟା ଘରେ ହଉ, କମ୍ ଜାଗାରେ କମ୍ ପରିଶ୍ରମରେ ଆମେ ମାଛ୍ ଚାଷ୍ଟା କରିପାରମା ବହୁତ ସହଜ ହିସାବେ, ଆଉ ଭଲ୍ ଦୁଇ ପଇସା ଇନକମ୍ ବି କରିପାରମା। ତ ଆପଣମାନେ ତ ଦେଖିଲେ ମୁଇଁ ପହେଲା ଭିଡିଓ ବାୟୋଫ୍ଲକ୍‌ର, ମାନେ କାଣା କାଣା ଦରକାର ଆଉ କେନ୍ ଜିନିଷ୍‌ର କେନ୍ କାମ୍ ଯେ ମୁଇଁ ବତେଇଥିଲି ଆପଣମାନଙ୍କୁ। ଆଉ ଏଥିର୍ ଆଗର୍ ଭିଡିଓରେ ମୁଇଁ ମାନେ ପାନି କେନ୍ଥି ପ୍ରିପେୟାର ମାନେ କରାଯିବା ଯେ ସେ ଭିଡିଓ ଅପଲୋଡ୍ କରିଛେଁ। ତାରପରେ ପାନି ପ୍ରିପେୟାର ଯେହେତୁ ହେଲା, ତାରପରେ ଆମେ କାଁ କର୍ମା? ମାଛ୍ ଛାଡ଼ମା ୟା ଜାଁଲା ଛାଡ଼ମା, ଆଉ କାଁ କର୍ମା? ଦେଖୁନ୍, ଇ ଆମର୍ କଥା ହେବାର୍ ଭିତରେ ଆମର୍ ଜାଁଲା ଆସିକିନା ପହଞ୍ଚି ଗଲାନ। ମୁଇଁ ଆପଣମାନଙ୍କୁ ଆଜି ଦେଖାମି ଆମର୍ ଟ୍ୟାଙ୍କରେ ଦୁଇ ଟାଇପ୍‌ର ଜାଁଲା ଛାଡ଼ବାରଟା, ଯେନ୍ଟା କି ଗୁଟେ ଅତି ଛୋଟ୍ ସାଇଜ୍‌ର ଜାଁଲା ଆଉ ଗୁଟେ ଟିକେ ମିଡିୟମ୍ ସାଇଜ୍‌ର ଜାଁଲା। ଜାଁଲା ମାନେ ତ ଆମର୍ ପଲିଥିନ୍‌ରେ ପ୍ୟାକିଂ ହେଇଥିଲେ ବି ତାହାକୁ ଏନ୍ତା ହିଁ ଅକ୍ସିଜେନ୍ ଦେଇକିନା ପ୍ୟାକିଂ କରାହେଇଥିସି, ଯେନ୍ଟା କି ତାଙ୍କର୍ ମରବାର୍ ଚାନ୍ସ ନାଇଁ ଥାଏ। ମାନେ ପଲିଥିନ୍ ଭିତରେ ବି ସେମାନେ ଆରାମରେ ଅକ୍ସିଜେନ୍ ପାଇପାରସନ୍। ତ ଇଟା ହଉଛେ ଆମର୍ ଛୋଟ୍ ସାଇଜ୍‌ର ଜାଁଲା, ଯେନ୍ଟା କି ଆମେ ତାହାକେ କହେସୁଁ ଧାନି ଜାଁଲା। ମାନେ ତାର୍ ସାଇଜ୍‌ଟା ହଉଥିସି, ମାନେ ହେସି ପୁରା, ମାନେ ଦେଖବାର୍ ଲାଗି ଧାନ୍ ଏଡ଼ିକି ସାଇଜ୍, ସେଥିର୍ ଲାଗି ତାହାକେ ଧାନି ଜାଁଲା କହେସୁଁ। ଆଉ ଆପଣମାନେ ସବୁବେଲେ ଦେଖିବେ ଆପଣମାନଙ୍କର୍ ଟ୍ୟାଙ୍କର କେପାସିଟି, ମାନେ ଜାଁଲାର ସାଇଜ୍ ଜାନିକରି ଛାଡ଼ବେ ଗୁଟେ ଗୁଟେ ଟ୍ୟାଙ୍କରେ। ଯେନ୍ତା କି ଆମେ କହେମା କି ଗୁଟେ ଗୁଟେ ଟ୍ୟାଙ୍କରେ ତାର୍ କେପାସିଟି ହଉଛେ 40,000 ପିସ୍ ଜାଁଲା। ତାହା ବୋଲି ଆମେ ଇ ଛୋଟ୍ ସାଇଜ୍ ଧାନି ଜାଁଲା ଛାଡ଼ଲେ ସିନା, ଆଉ ବଡ଼୍ ବଡ଼୍ ଜାଁଲା ଛାଡ଼ଲେ ତ ତାର୍ ମାନେ ପରିମାଣ ବି କମତେଲ୍ ଯିବା ନା। ଆଉ ମାନେ ଆପଣମାନଙ୍କର୍ ଟ୍ୟାଙ୍କ ଦେଖିକିନା ଜାଁଲା ଛାଡ଼ବେ, କାହେଲେ ଯେ କି ସେମାନଙ୍କର୍ ଗ୍ରୋଥ୍ ଯେନ୍ତା କି ଭଲ୍ କିରି ହେଇପାରବା। ତାପରେ ଆମେ ଆଉ ଗୁଟେ ଟ୍ୟାଙ୍କରେ ଛାଡ଼ମା ଟିକେ ବଡ଼୍ ସାଇଜ୍‌ର ଜାଁଲା, ଯେନ୍ଟା କି ଏଇଟା ଦେଖୁନ୍, ଆମର୍ ଫିଙ୍ଗର ସାଇଜ୍ ଜାଁଲା କୁହାଯାଉଛେ ଯେନ୍ଟା କି। ଆଉ ଆପଣମାନେ ଜାଁଲା ଛାଡ଼ଲା ବେଲେ ଟିକେ ଚେକ୍ କରବେ, ଆଉ ସବୁବେଲେ ଟ୍ରାଏ କରବେ କି ଗୁଟେ ଗୁଟେ ଟ୍ୟାଙ୍କରେ ଯେନ୍ତା କି ଗୁଟେ ସାଇଜ୍‌ର ହିଁ ଖାଲି ଜାଁଲା ରହିପାରବେ, କାହେଲେ ଯେ କି ଇଟା ଆମର୍ ମୁଡ଼ା କଣ୍ଟା ନାଇଁ ସେ, ଆମକୁ ଟାଇମ୍ କେ ଟାଇମ୍ ତାହାକୁ ଖାନା ଦେବାର୍ ଲାଗି ପଡ଼ବା। ତ ବଡ଼୍ ଜାଁଲା ରହିଯାଇଥିଲେ, ସେମାନେ ମାନେ ଦାନା ଅଧିକା ଖାଇବେ ବି, ଆଉ ମାନେ ତାଙ୍କର୍ ଦାନା ସାଇଜ୍‌ର ବି ଚେଞ୍ଜେସ୍ ଥିସି, ଆଉ ସେମାନେ ବହୁତ ଜଲ୍ଦି ବଢ଼ିଯିବେ। ତ ସେଥିର୍ ଲାଗି ମାନେ ବଡ଼୍ ସାଇଜ୍‌ର କିଛି ଜାଁଲା ଆସିଯାଇଥିଲେ ସେଇଟା ଆପଣମାନେ ଛାଟିଦେବେ। ଆଉ ତାପରେ ଜାଁଲା ଆନି ସାରିଲା ପରେ ଆପଣମାନେ ତାହାକେ ସାନିଟାଇଜ୍ କରବାର୍ଟା ନାଇଁ ଭୁଲବେ। ସାନିଟାଇଜ୍ ମିନ୍ସ କିଛି ବି ନାଇଁ, ଜଷ୍ଟ ମାନେ ପଟାସ୍, ଯେନ୍ଟା କି ପଟାସ୍ ପାନି, ପଟାସ୍ ଯେନ୍ଟା ସବୁ ଔଷଧ ଦୁକାନରେ ଆଭେଲେବୁଲ୍। କେନ୍ସି ବି ଜାଁଲାକେ କେନ୍ସି ଟାଇପ୍‌ର ଇନଫେକ୍ସନ୍ ୟା ଏଟା ହେଇଥିଲେ ସେଟା ମାନେ ବିଶୋଧନ କରବାର୍ ଲାଗି ଜଷ୍ଟ ଆମେ ଟିକେ ପଟାସ୍ ପାନିରେ ତାହାକୁ ଧୋଇକିନା ଫେର୍ ନର୍ମାଲ୍ ପାନିରେ ଧୋଇକିନା ତାପରେ ଡାଇରେକ୍ଟ ଆମେ ଟାଙ୍କିରେ ପକେଇ ପାରମା। ଦେଖୁନ୍, ଇ ଛୋଟ୍ ଛୋଟ୍ ଟିପ୍ସ ମାନେ ନାଇଁ ଭୁଲବେ, କାହେଲେ ଯେ କି ମାଛ୍ ଛାଡ଼ଲା ବେଲେ ଆମକୁ କିଛି ପରିଶ୍ରମ କରବାର୍ ଲାଗି ନାଇଁ ପଡ଼ବାର୍। ଖାଲି ଇ ଜଷ୍ଟ ଗୁଟେ କାମ୍ କରବାର୍ ଲାଗି ପଡୁଛେ, ମାନେ ଖାଲି ବିଶୋଧନ କରବାର୍ ଲାଗି ପଡୁଛେ। ତ ବିଶୋଧନ କରି ସାରିଲା ପରେ ଆମେ ମାଛ୍ ଛାଡ଼ଲାଟା ଯେନ୍ ଛାଡ଼ିଥିମା, ତାପରେ ଆମେ ଅଚିନ୍ତା ରହିପାରମା। ତ ତାପରେ ନେକ୍ସଟ ଭିଡିଓରେ ଆପଣମାନଙ୍କୁ ଦେଖାମି କି ଆମର୍ ଜାଁଲା କେନ୍ତା ହିସାବେ ବଢ଼ଲେ ଆଉ ତାହାକୁ ଖାନା କେନ୍ତା ହିସାବେ ଆମେ ଦଉଛୁଁ ଆଉ କେନ୍ ସାଇଜ୍‌ର ଯାଆଁଲାକେ କେନ୍ ସାଇଜ୍‌ର ଦାନା ଦରକାର, କେତେ ପରିମାଣର ଦରକାର, ଆପଣମାନଙ୍କୁ ସବୁ ଅପଡେଟ୍ ଦେମି। ନେକ୍ସଟ ଭିଡିଓ ମାନଙ୍କୁ ଆପଣମାନଙ୍କୁ ଦେଖାମି କି କେତେ ମାସରେ ଯାଆଁଲା ମାନଙ୍କର କେନ୍ତା ଗ୍ରୋଥ୍ ହଉଛେ, କେନ୍ତା ହିସାବେ, ମାନେ କେତେ ହିସାବେ ରେଡି ହଉଛନ୍ ଆମର୍ ଯାଆଁଲା। ଆମର୍ ଚ୍ୟାନେଲ୍‌ର ଭିଡିଓ ମାନେ ଆପଣମାନଙ୍କୁ କେନ୍ତା ଲାଗ୍ସି? ଯେନ୍ ଯେନ୍ ମାନେ ନୂଆ ଅଛନ୍ ଆମର୍ ଭିଡିଓରେ, ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ଆଉ ଗୁଟେ ଗୁଟେ ସେୟାର କରୁନ୍, ଯେନ୍ଥିର୍ ଲାଗି ଆମର୍ ଇ ଭିଡିଓ ମାନେ ଆପଣମାନଙ୍କର ରିଲେଟିଭ୍ ହଉ, ସାଙ୍ଗ ହଉ ୟା ଅନ୍ୟମାନଙ୍କର ବି କାମରେ ଆସିପାରବା।